ଜୁହାର, ଜୟ ମା ସମଲେଇ। ଆପଣମାନେ ଦେଖୁଛନ୍ ହେମନ୍ତ ଦାସ ଅଫିସିଆଲ। ତ ଆସୁନ୍, ଆଜି ଶୁନମା ଗୁଟେ କବିତା, ଯଦି ତୁଇ ସରପଞ୍ଚ ହେବୁ। ତ ଏବେ ଚାଲିଛେ, ସରପଞ୍ଚ ମାନଙ୍କର ଟାଇମ୍ ଚାଲିଛେ, ଭୋଟ୍ ହେବା, ଆର୍ ସରପଞ୍ଚ ମାନେ ଘର୍ ଘର୍ ବୁଲବେ, ଭୋଟ୍ ମାଗବେ, ଆଉ ଲୋକକୁ ତାକର ଭରସା ଦେଖାବେ। ତ ସେ ଜିନିଷକେ ମୁଇଁ ନେଇକରି ଲେଖିଛେଁ ମୋର୍ କବିତାଟା, ଯଦି ତୁଇ ସରପଞ୍ଚ ହେବୁ। ତ ସରପଞ୍ଚ ମାନେ କେନ୍ତା କରଲେ, କାଣା କରସନ୍, କାଣା ହେସି, ସେ ବାବଦରେ ମୁଇଁ ନେଇକରି ଲେଖିଛେଁ। ତ ଆସୁନ୍ ଶୁନମା, ଯଦି ଭଲ୍ ଲାଗଲା ନିଶ୍ଚିତ ଭାବରେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କର୍ମା। ମୋର୍ କବିତାର ଶୀର୍ଷକ ହେଇଛେ ଯଦି ତୁଇ ସରପଞ୍ଚ ହେବୁ। ଯାହାକେ ଦେଖଲେ ମାଇନ୍ ଜୁଡୁଥିବୁ, ବୁଢ଼ାକୁ ମାରବୁ ମୁଡ଼ିଆ। ଯାହାକେ ଦେଖଲେ ମାଇନ୍ ଜୁଡୁଥିବୁ, ବୁଢ଼ାକୁ ମାରବୁ ମୁଡ଼ିଆ। ମେହେଜି ଟୁକେଲକେ କାକି ବଡ଼ି କହି, ବାଣ୍ଟିବୁ ରାସନ ପୁଡ଼ିଆ, ବାଣ୍ଟିବୁ ରାସନ ପୁଡ଼ିଆ। ଗରିବ୍ ଘରକେ ଯାଇ ସାଙ୍ଗେ ଖାଇଦେବୁ, ଯେନ୍ତା ନାଇନ ତୋର୍ ଦିହେଁ ଗରବ୍। ଗରିବ୍ ଘରକେ ଯାଇ ସାଙ୍ଗେ ଖାଇଦେବୁ, ଯେନ୍ତା ନାଇନ ତୋର୍ ଦିହେଁ ଗରବ୍। ଦାନ କରିଦେବୁ ହଜାର ହଜାର ଟଙ୍କା, ଗାଁ ଥିନ୍ ପଡ଼ଲେ କେନ୍ସି ପୂଜା ପରବ୍, ଗାଁ ଥିନ୍ ପଡ଼ଲେ କେନ୍ସି ପୂଜା ପରବ୍। ଗାଁ ପାଣ୍ଠିକେ କ୍ରିକେଟ ପାର୍ଟିକେ ଫିକିଦେବୁ ଗଦା ଗଦା ନୋଟ୍। ଗାଁ ପାଣ୍ଠିକେ କ୍ରିକେଟ ପାର୍ଟିକେ ଫିକିଦେବୁ ଗଦା ଗଦା ନୋଟ୍। ମଦୁଆକୁ ପିଆବୁ ପେଟ୍ ପୁରା ମଦ୍, ତେହେରୁ ପାଏବୁ ଭୋଟ୍, ତାହେରୁ ପାଏବୁ ଭୋଟ୍। ଘର୍ ନି ଥିଲାକେ ଠକବୁ ଘର୍ ଦେମି ବୋଲି। ଘର୍ ନି ଥିଲାକେ ଠକବୁ ଘର୍ ଦେମି ବୋଲି। ଚାଷୀକେ ଠକବୁ ଦେମି ବୋଲି ଗୁହାଲ୍। ଘର୍ ନି ଥିଲାକେ ଠକବୁ ଘର୍ ଦେମି ବୋଲି। ଚାଷୀକେ ଠକବୁ ଦେମି ବୋଲି ଗୁହାଲ୍। ଗରିବକେ ଠକବୁ ବିପିଏଲ୍ କାର୍ଡ ଦେମି। ଗଉଁତିଆକେ ପାନ୍ ଖୁଏଇ ତାର୍ ମୁହୁଁ କରବୁ ଲାଲ୍, ତାର୍ ମୁହୁଁ କରବୁ ଲାଲ୍। ଗାଁ ଥିନ୍ ଥିବେ ଯେତେ କୁଜି ରାଜନେତା, ୱାର୍ଡ ମେମ୍ବର ବନାବୁ ସମକେ। ଗାଁ ଥିନ୍ ଥିବେ ଯେତେ କୁଜି ରାଜନେତା, ୱାର୍ଡ ମେମ୍ବର ବନାବୁ ସମକେ। ପଏସା ପତର୍ ସାଙ୍ଗେ ମଦ୍ ପେନ୍ ଦେବୁ, ଜାନିକରି ତାକର୍ ମନ୍କେ, ଜାନିକରି ତାକର୍ ମନ୍କେ। ଅନ୍ୟାୟ ଅତ୍ୟାଚାର କରି ଜିତି ଯିବୁ ତୁଇ ବଛର୍ 5ଟା ଲାଗି। ଅନ୍ୟାୟ ଅତ୍ୟାଚାର କରି ଜିତି ଯିବୁ ତୁଇ ବଛର୍ 5ଟା ଲାଗି। ହୁଡ଼ା ଶୁନୁଥିବୁ ଜୀବନ୍ ଥିବାର୍ ତକ୍, କେନ୍କେ ପାରବୁ କେଁ ଭାଗି, କେନ୍କେ ପାରବୁ କେଁ ଭାଗି। ଯାହା କହିଥିବୁ ତାହା କରିଦେବୁ, ଭରସା ଦେଇଥିବୁ ଯାହାକୁ ଯେତେ ବାବୁ। ଯାହା କହିଥିବୁ ତାହା କରିଦେବୁ, ଭରସା ଦେଇଥିବୁ ଯାହାକୁ ଯେତେ ବାବୁ। ନ୍ୟାୟ ଥିନ୍ ଚାଲବୁ ନାଁ ଉଡୁଥିବା ଗାଁ ଥିନ୍, ନ୍ୟାୟ ଥିନ୍ ଚାଲବୁ ନାଁ ଉଡୁଥିବା ଗାଁ ଥିନ୍। ଯଦି ତୁଇ ସରପଞ୍ଚ ହେବୁ, ଯଦି ତୁଇ ସରପଞ୍ଚ ହେବୁ। ଆଜ୍ଞାମାନେ, ଯେନ୍ମାନେ ବି ସରପଞ୍ଚରେ ଉଠୁଛନ୍, ଭଲ୍ କରୁନ୍, ଯେନ୍ତା ନିଜର୍ ଗାଁ, ନିଜର୍ ପଞ୍ଚାୟତର ନାଁ ଉଡ଼ବା। ଆଉ ଆପଣ ଯେନ୍ତା ରାଜ୍ୟ ସରକାର ଠାନେ ଗୁଟେ ଆଦର୍ଶ ସରପଞ୍ଚ ହିସାବେ ଆପଣଙ୍କର ନାଁଟା କମେଇ ପାରବେ, ସେ ଜିନିଷ୍କେ ଦୃଷ୍ଟିରେ ରଖିକରି ଆପଣ ସରପଞ୍ଚ ହଉନ୍। ଜୁହାର, ଜୟ ମା ସମଲେଇ।